ଅର୍ପୁରେ, ଘର୍ ଭିତରକେ ବିନ୍ ବିନା ସମି ଆଉଛୁ ଯେ, ଦେଖୁଛୁ କି ନି ମୁଇଁ ନୂଆଖାଇ କେତେ ତାରିଖ ପଡ଼ବା ବୋଲିକରି କ୍ୟାଲେଣ୍ଡର ବାହାର କରିଛେଁ। କେନ୍ ଦିନ ବାରେ ନୂଆଖାଇ ପଡୁଛେ, କେତେ ତାରିଖ ଦେଖ ତ। ଦାଦା, ବେଲେ ପ୍ରୋଗ୍ରାମଟି ହଉ ସେ ନୂଆଖାଇକେ। ସିଓର ହେବା, ଗାଁ ବାଲାକୁ ଡାକମା ଚାଲ୍। ସବୁ ଗାଁ ବାଲା ଠିଆ ହେଇକରି ବୋର ହେଇଗଲେନ, କାଣା ନୂଆଖାଇ ବାବଦରେ କହେମି ବୋଲୁଥିଲ, କହନି ଯେ। ଶୁନ ହୋ ଗାଁ ଲୋକେ, କାଣା ବାଟେ ବାଟେ ଛେକି ହଉଛୁ ଯେ, ଗୁଟେ କଥା ହୋ, ମୁଇଁ ଡିଜେ ବାକ୍ସ ଗୁଟେ ଭଡ଼ା ଆନିଛେଁ, ହେତୁ ତ ନାଚମା ହୋ ସବେ, ସବେ ନୂଆଖାଇକେ ଧୁରକୁଟା ନାଚମା ସେ ଡିଜେ ବାକ୍ସରେ, ଖାଲି ଚାନ୍ଦା 500-500 ଦେବ ହୋ। ବଜା ତ ରେ ବୁଠି, କେନ୍ତା ବାଜୁଛେ ଦେଖେଦେମା ଟିକେ। ହେ ବୁଆ, କେନ୍ତା ଚେଁ ଚାଁ ମେଁ ମାଁ କରୁଛେ ରେ, ବାକ୍ସ ଲେଲବେଲେ ଗଲା ଯେ, ଇହାନୁ ତ ଠିକ୍ ଚଲୁଥିଲା। ଏ ବୋ, ଏ ଦାଦା, ଇତାର ଆଇସୁ ଫାଇସୁ ସବ୍ ଉଡ଼ି ଗଲା କାଁ ସେ ବୋ, ଭିତରେ ଆର୍ କିଛି ନାଇଁ ନ, କିଡନୀ କଲଜା ସବ୍ ଖରାପ ହେଇଗଲା। ଏ ହେ ବୁଆ, ବେଲେ ଆର୍ ଇ ବାକ୍ସକେ ନି ରଖେନ, ଇ ବାକ୍ସକେ ଟେକି କରି ଫିକି ଦେମି ଯାସି। ହୁଏଁ ବୁଏଁ ପିଲାମାନେ, ଡିଜେ ବାକ୍ସ ଫାଟିଗଲା। ଆର୍ କେନ୍ତାକେ ନାଚବ ନୂଆଖାଇକେ, କେନ୍ତାକେ ଖୋ? ଏ ହୋ, ଗାଁ ଲୁକେ, ଡିଜେ ବାକ୍ସ ତ ଫାଟିଗଲା, ଆର୍ କାଁ କର୍ମା, ଯେ ଯାର୍ ବତରେ ଘରକେ ଯନ। ନୂଆଖାଇକେ ଡିଜେ ନାଚମା ବୋଲିକରି ଟଙ୍କା 500-500 ମାଗିଥିତେ ବୋଲେ ଟଙ୍କା 10-12 ହଜାର ହେଇଥିତା, ମତ୍ୟା ବାହାରିଥିତା। ଇ ଶଲା ଡିଜେ ବକ୍ସଟା ସାଥ୍ ନି ଦେଲା, ଇଟାକେ ଆର୍ କାଁ କର୍ମି, ଫିକି ଦେସି ତଲକେ। ଓଏ ହୋ, ଡିଜେ ବାକ୍ସ ତଲକେ କେନ୍ତା କରି ପଲେଇ ଆଲ ହୋ? ମୁଇଁ ତ ହେତ୍କି ଉପରୁ ଫିକିନି, ତମେ ବଞ୍ଚିଛ କି ମରିଛ, ମତେ ତ ଡାଉଟ ଲାଗଲାନ। ମୁଁ ଆଗୋ କହେସ କଥା ହୋ, ତମର ଆଖିଟା ପଜାଣା ଲାଗିଛେ କାଁ ହୋ, ଏଣିକି ମୋର୍ ଡିଜେ ବାକ୍ସ ଫିକିଗଲ, ମୋର୍ ଦେହେ ଚାପି ଦେଇଥିଲାନ ଯେ। ମୋର୍ ଆଁଖଟା ତ ଆଗଡ଼ା ଅଛେ, ହେଲେ ତମର ଆଁଖ ଦୁଇଟା ପଜାଣା ଅଛେ ବାଗିର୍ ଲାଗୁଛେ। ହେତ୍କି ଉପରୁ ଫିକିନି, ତମେ କେନ୍ ଆଡ଼େ ଦେଖୁଥିଲ? ଏନ୍ତା କରି ବଚୁନ୍ ବଚୁନ୍ ବଚି ଗନେ ରେ ବୁଆ, ଯେନ୍ ହିସାବେ ଡିଜେ ବାକ୍ସ କେଚଡ଼େ ଥିଲ ଯେ, ଆର୍ କେନେ ମନୁଷ ହେଇଥିତେ ମୁଇଁ ପିଚକି ଯାଇଥିତି। ତମର ଚମଡ଼ାଟା ଘୁଷରା ଚମଡ଼ା କିନି ହୋ, ହେତୁର ଲାଗି ନି ପିଚକିଲ, ନା ହେଲେ ପୁରା ପିଚକି ଯାଇଥିତ।